ଇଟା ହଉଛେ ପ୍ଲାଟିନମ୍ ପାର୍କର ଦୃଶ୍ୟ। କେନ୍ତା ଡାଇନୋସର ଆଁ କରୁଛେ ଦେଖିପାରୁଥିବ। ଇଟା ଦେଖିପାରୁଥିବେ, ଇଟା ହଉଛେ ପୃଥିବୀ। ତ ଆମେ ଇହାଦେ ପହଞ୍ଚି ଆଇଲୁନ ଆମେ ୱାଟର ସ୍ପୋର୍ଟସ ବୋଲି ଆମର ଆସିଛେ। ଭାଇମାନେ, ଆମେ ପହଞ୍ଚି ଗଲୁନ ବୁର୍ଲାର ପ୍ଲାଟିନମ୍ ନିକେ। ତ ଇନୁ ଆମେ ଟିକେଟ୍ କାଟୁଛୁ ଆର୍ ଏଣ୍ଟ୍ରି କରୁଛୁ ଭିତରକେ। ଆପଣମାନଙ୍କୁ ମୁଇଁ ଦେଖଉଛେ କେନ୍ତା ଦୃଶ୍ୟ ଅଛି ଯେ, ଦେଖିପାରୁଥିବେ। 20। ତ ଦେଖିପାରୁଥିବେ ଭାଇମାନେ, ଆମେ ଆସିକି ପହଞ୍ଚି ଗଲୁନ ପ୍ଲାଟିନମ୍ ନିକେ। ଏବେ ଆମେ ଏଣ୍ଟ୍ରି କରମୁ ଟିକେଟ୍ ଇନୁ। ଖାଲି ଏଟା ପାର୍କର ନା? ଭିତରଟା ଲାଗି ଅଲଗା ଟିକେଟ୍ କାଟବାର ପଡ଼ବା ନା? ଦେଖିପାରୁଥିବେ ଭାଇମାନେ, ଲାଗି 20 ଟଙ୍କା, 10-10 ଟଙ୍କା ଜଣକ ନଉଛନ୍। ଆଉ ପ୍ଲାଟିନମ୍ ନିକେ ଯଦି ଢୁକବେ, ତେନୁ ଲାଗି ଅଲଗା ଟିକେଟ୍। ଚାଲୁନ୍, ଆପଣମାନଙ୍କୁ ଦେଖଉଛେ ହେଲା। ଦେଖିପାରୁଥିବେ, ଏଇଟା ହଉଛି ପ୍ଲାଟିନମ୍, ପ୍ଲାଟିନମ୍ର ଦୃଶ୍ୟ ଦେଖିପାରୁଥିବେ। ତ ଏବେ ତ ପ୍ଲାଟିନମ୍ ଯେନ୍ଟା କି ଆମର ସେ ଗ୍ରହ ଭାବେ ଯେନ୍ ଦେଖାସନ୍, ସେଟା ତ ଏବେ ବନ୍ଦ ଥିବା ଲେଖା ଲାଗୁଛେ, କିନ୍ତୁ ମୁଇଁ ପାର୍କଟା ମୁଇଁ ଆପଣମାନଙ୍କୁ ଦେଖେଇଦେମି। ତ ମୁଇଁ ଆପଣମାନଙ୍କୁ ପାର୍କଟା ଦେଖେଇଦେମି। ଦେଖିପାରୁଥିବେ ପୁରା କେନ୍ତା ଖରା କରୁଛେ, କିନ୍ତୁ ଆପଣମାନଙ୍କର ପ୍ୟାର ଲାଗି ବୋଲି ମୁଇଁ ଆସିଛେଁ ଦେଖାବାର୍ ଲାଗି। ତ ପ୍ଲିଜ୍ ମତେ ସପୋର୍ଟ କରୁନ୍। ମାନେ ପ୍ଲାଟିନମ୍ ବାହାରେ ଖାଡ଼ା ହେଇଛୁ। ତ ଭିତରକେ ଢୁକବାର୍ ଲାଗି ଫେର୍ ଇନୁ ଟିକେଟ୍ କାଟବାର୍ ପଡ଼ବା, କିନ୍ତୁ ଆମେ ପାର୍କର ଟିକେଟ୍ କାଟିଛୁ। ଆଉ ପ୍ଲାଟିନମ୍ ଟିକେଟ୍ ଇହାଦେ ବନ୍ଦ ଅଛେ, କାରଣ 3 ବଜେ ଖୁଲବା, ଏବେ 2 ବାଜିଛେ। ତ ଦେଖିପାରୁଥିବେ ଭାଇମାନେ, 2 ବଜେ ଖରାରେ ଆସିଛୁ। ଆପଣମାନଙ୍କର ପ୍ୟାର, ଆପଣମାନଙ୍କର ସପୋର୍ଟ ଦରକାର। ଆପଣମାନଙ୍କର ପ୍ୟାର ଲାଗି ବୋଲି ଏତ୍କି ଖରାରେ ଆସିଛେଁ। ତ ପ୍ଲିଜ୍ ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରୁନ୍, ଜଲ୍ଦି ଜଲ୍ଦି 1K କରୁନ୍। 1K କଲା ପରେ ବହୁତ ଧମାକେଦାର ଭିଡ଼ିଓ ମାନେ ଆସବାର୍ କେ ଯାଉଛେ। ତ ପ୍ଲିଜ୍ 1K କରୁନ୍, ବହୁତ ଧମାକେଦାର ଭିଡ଼ିଓ ମାନେ ଆସବା। ତ ଚାଲୁନ୍, ଆପଣମାନଙ୍କୁ ମୁଇଁ ଦେଖଉଛେଁ। ତ ଦେଖିପାରୁଥିବେ ଭାଇମାନେ, ଏଇଟା ହଉଛି ପ୍ଲାଟିନମ୍ ପାର୍କର ଦୃଶ୍ୟ। କେନ୍ତା ଡାଇନୋସର ଆଁ କରୁଛେ ଦେଖିପାରୁଥିବ। ଏଇଟା ହଉଛି ଗେଟ୍ ଏ, ତ ତାର୍ ଟୁଣୁ ହେଇକରି ଆମକୁ ଯିବାର ପଡୁଛେ, ଦେଖିପାରୁଥିବେ। ଆର୍ ଭାଇମାନେ, ଫାର୍ଷ୍ଟ ଟାଇମ୍ ଏନ୍ତା ଜଣେ ଯିଏ କି ହେଇଥିବା 2 ବଜେ ପାର୍କ ବୁଲୁଛେ, ଦେଖିପାରୁଥିବ ଡାଇନୋସର। ତ ବହୁତ ବହୁତ ବଢ଼ିଆ ବଢ଼ିଆ ଜାଗା ଅଛି ବୁଲବାର୍ ଲାଗି। ବୁର୍ଲାକେ ଆସବେ, ବୁର୍ଲାନୁ ହୀରାକୁଦ, ଟୋଟାଲ ସମ୍ବଲପୁର ଡିଷ୍ଟ୍ରିକ୍ଟ ହିଁ ପୁରା ଭରପୁର ଅଛେ ବୁଲବାର୍ ଲାଗି। ତ ଦେଖିପାରୁଥିବେ, ଏଇ ପାର୍କରେ ଗୁଟେ ଦୃଶ୍ୟ ଦେଖା ହେଇଛେ ଯେ, ତାର୍ ମାନେ ଆମେ ପହଲାରୁ କେନ୍ତା ଥିଲା, ତାର୍ ମାନେ ବଡ଼ ମୁନୁଷ୍ ନୁ ଯେନ୍ତା ମୁନୁଷ୍ ହେଇଥିଲା ଦେଖିପାରୁଥିବ ବସି। ତାର୍ ମାନେ ଏଇଟା ଟିକେ ଦେଖ, ମାକଡ଼, ତାର୍ ମାନେ ବଡ଼ ମୁନୁଷ୍ ଲଗେଇ ଦେଇଛେ। ଏଇଟା ଟିକେ ତାର୍ ନୁ ଟିକେ ଡେଭଲପ୍ ହେଲା, ତାର୍ ନୁ ଟିକେ ଡେଭଲପ୍ ହେଇକରି ଏଇଟା ମୁନୁଷ୍ ହେଲା। ତ ଏନ୍ତା ହେଇଛେ। ଏଟା ଦେଖିପାରୁଥିବ ଗଣ୍ଡା ଗଇଲ, ଏଇଟା ହଉଛେ ଡାଇନୋସର। ଡାଇନୋସର ମାନେ ଦେଖିପାରୁଥିବ, ଏଇଟା ହଉଛେ ଛୋଟିଆ ଡାଇନୋସର, ଏଇଟା ହଉଛେ ବଡ଼ ଚିଲ୍। ତ ଦେଖିପାରୁଥିବ, ଛୁଆମାନଙ୍କର ଲାଗି ବଢ଼ିଆ ଏଣ୍ଟରଟେନମେଣ୍ଟ ଜାଗା ଏ। ଆସଲେ ବୋର୍ ନାଇଁ ହୁଅ, କିନ୍ତୁ ଟାଇମ୍ ଆମର ଖରାପ ଅଛି, ନାହେଲେ ଆଉ ତମକୁ ଭଲସେ ଦେଖେଇ ଦେତି। ସବୁ ଟିକେ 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 କରି ଜଲ୍ଦି ଜଲ୍ଦି ଦେଖେଇ ଦଉଛେ। ବହୁତ ବଢ଼ିଆ ଜାଗା ଅଛି, ଦେଖିପାରୁଥିବ ହାତୀ, ଓ ଭାଇ ଗଜବ ଅଛି। ତ ଦେଖିପାରୁଥିବ ଗଣ୍ଡା ଗଇଲ। ଏଇଟା ମାନେ କାଣା କାଣା ଯେ ମୁଇଁ ବି ଜାନି ନା ପାରବାର୍। ତ ଦେଖୁନ୍ କେନ୍ତା ସିନ୍ ମାନେ ଅଛି। ତ ଆସୁନ୍ ଇ ଜାଗାକେ ଆର୍ ବୁଲି କରି ଯାଉନ୍ ଥରେ। ଦେଖିପାରୁଥିବେ, ଏଇଟା ହଉଛି ପୃଥିବୀ। ପୃଥିବୀର ମାନଚିତ୍ର ଆମର ଇଣ୍ଡିଆ କାହିଁ ଗଲା? India, India, India. ଓ ଭାଇ, ତ ଆପଣମାନଙ୍କୁ ଆମର ଇଣ୍ଡିଆ ଦେଖାଉଛେ, ରହୁନ୍। ଏଇଟା ହଉଛି ଆମର ଇଣ୍ଡିଆ, ଇଣ୍ଡିଆ ମାନଚିତ୍ର ଦେଖିପାରୁଥିବେ ପୃଥିବୀର। ଏଇଟା ହଉଛି ପ୍ଲାନେଟୋରିୟମ୍। ଏଇଟା ଦେଖିପାରୁଥିବେ, ଛୁଆକର ଖେଲବାର୍ ଲାଗି ବହୁତ ବଢ଼ିଆ ବଢ଼ିଆ ଜିନିଷ ମାନେ ଅଛି। ତ ଆସୁନ୍, ଏଇ ଜାଗା ବୁଲି କରି ଯାଉନ୍। ତ ଆମେ ଇହାଦେ ପହଞ୍ଚି ଆଇଲୁନ ଆମେ, ଦେଖିପାରୁଥିବେ ଡାଇକ୍ ନିକେ, ରାଇଟ୍ ଡାଇକ୍ ନିକେ ୱାଟର ସ୍ପୋର୍ଟସ ବୋଲି ଆମର ଆସିଛେ। ଇନିକେ ଆସିକରି ବି ମଜା ଉଠେଇ ପାରବେ। ଯଦି ଯିଏ ବି ବୁର୍ଲା ଡ୍ୟାମ୍‌କେ ବୁଲି ଆସବେ, ଇ ଜାଗାକେ ଜରୁର ଆସବେ ଡାଇକ୍ ନିକେ। ତ ଦେଖିପାରୁଥିବେ, ଜାଗାରେ ଆରାମସେ ବୋଟିଂ କରିପାରବେ, ଜାହାଜରେ ବସି ପାରବେ, ଆଉ ଡାଇକ୍‌ର ବି ଦୃଶ୍ୟ ନେଇ ପାରବେ। ଦେଖିପାରୁଥିବେ ଇନୁ କେନ୍ତା ପାଏନ୍ ଅଛି ଯେ ମଜା ବହୁତ ଲାଗୁଛେ, ଦେଖିପାରୁଥିବେ। ତ ଆସୁନ୍, ଆପଣମାନଙ୍କୁ ମୁଇଁ ଦେଖଉଛେ ସେ ଜାଗାକେ ପାସ୍‌କେ ଯାଇକରି। ଖରା ଲାଗି ଭିଉଟା ଭଲ୍ ନା ଆସବାର୍, କିନ୍ତୁ ଦେଖେଇ ଦେଇସି ଆପଣମାନଙ୍କୁ। ଦେଖିପାରୁଥିବେ ପାନି କେନ୍ତା ଅଛେ ଯେ। ଦେଖିପାରୁଥିବେ ଭାଇମାନେ ଡାଇକ୍‌ର ଦୃଶ୍ୟ। ଓ ଭାଇ ଅସମ୍! ଦେଖିପାରୁଥିବେ ପାଏନ୍ କେନ୍ତା ଅଛେ ଯେ, ବହୁତ ବଢ଼ିଆ ଲାଗୁଛେ ଇହାନି ସିନ୍‌ଟା। ଇ ଜାଗାରେ ପୁରା ସୁଖା ଥିସି ପାଏନ୍, ତ ଏବେ ପାଏନ୍ ବଢ଼ିଛେ ବୋଲେ ଭଲ୍ ଲାଗୁଛେ, ଦେଖିପାରୁଥିବ।